ହାଏ ଫ୍ରେଣ୍ଡସ୍, ଜୁହାର, ଜୟ ଜଗନ୍ନାଥ। ଦେଖୁନ୍, ଆମେ ଇଟା ଦଶମୀ ଦିନର୍ ଭିଡିଓ ଏ। ଶୁକ୍ରବାର ଦିନଟା ମନ୍ଦିର୍ ଯାଇଥିଲୁଁ, ମନ୍ଦିର୍ରେ ଦର୍ଶନ କଲୁଁ, ରହିଲୁଁ ଛନି, ଆଲତି ଉଲତା ଦେଖଲୁଁ, ପଲେଇ ଆଇଲୁଁ ଇଟା ଘରକେ। ଇଟା ବାବୁ ପୂଜା କରୁଥିଲା ଆମର୍ ତୁଲସୀ ଗଛ୍ ନେ। ତାର୍ ପୂଜା ପାଠ୍ ବେଲେ ବେଶୀ ମନ୍। ଦେଖୁନ୍, ଏଟା ଆରୁଷି ସ୍କୁଲ ଯିବାର୍ କେ ରେଡ଼ି ହେଇଥିଲା, ଆର୍ ବାବୁ ନିକେ ମୁଇଁ ଚକୋଲେଟ୍ ଖାଇମି ବୋଲି ଜିଦ୍ କରୁଥିଲା। ଇଟା ରାତିର ଟାଇମ୍, ମୁଇଁ ଇନ ଖଟା କରିଦେଲି, ଆର୍ ଝୁନଗା ଆଲୁକେ ଇଟା ଭାଜି ଦେଇଛେଁ, ଭାତ୍ ବି ରାନ୍ଧିଦେଲି। ଆମର୍ ପଡ଼ାରେ ଯେନ୍ ପୁରାଣ ବସେଇଛନ୍, ସେନ୍କେ ଶୁନି ଯିବାର୍ ଲାଗି ଇଟା ରେଡ଼ି ହେଇଗଲୁଁ। ଆର୍ ଆମେ ଇହାଦେ ଯିମୁ ପୁରାଣ ଦେଖି ଶୁନି। ଇଟା ବାବୁ କଦଲୀ ଆର୍ ସେଉ ଖାଉଥିଲା, ମୁଇଁ ବାନାନା ଖାଇମି ବଏଲା ଆର୍ ଖାଏଲା। ତାପରେ ଆମେ ବାହାରି କରି ଗଲୁଁ, ଯେନୁ ପୂଜା କରସନ୍। ଦେଖୁନ୍, ଇଟା ସେ ଜାଗା ଏ, କ୍ଲବ୍ ଘର୍ ଆମର୍ ପଡ଼ାର। ଇଟା ପୂଜାରୀ ଆଜ୍ଞା, ଏଟା ନାନୀ ନିକେ। ସେ କାଁ କାଣା ମୁର୍ଜ କାଁ କାଣା କାଟୁଛନ୍। ଭଲ୍ ଲାଗ୍ସି। ସବୁ ବର୍ଷ ଇନ ପୁରାଣ ବସାସନ୍ 5 ଦିନ୍କ ଯାକିର୍। ଚତୁର୍ଦ୍ଦଶୀ ଦିନ ଭୁଜି ହେସି, ଭଲ୍ ଲାଗ୍ସି। 5 ଦିନ୍କ ସକାଲୁ ଗାଧି କରି ମନ୍ଦିର୍ ଯାଏସୁଁ, ଆଏଲେ ଇନ ପୂଜାପୂଜି କରସୁଁ, ଘରେ ପୂଜା କରି କରି। ଇଟା ବାବୁ ଉତ୍ପାତ୍ ହଉଥିଲା ବାହାରେ, ଡାକଲେ ବି ନି ଶୁଣୁଥାଇ। ଦେଖାମି ଚାଲୁନ୍। ଏନୁ ନିକେ ଭିତରେ ଇଟା ସଭେ ବସିଥିନୁ ଆର୍ ପୂଜା ହଉଥିଲା। ଇଟା ଟିକା ମଖଉଥିଲେ ସିନ୍ଦୁର ଚନ୍ଦନ ସମକୁ। ଏନ୍ତା ପୂଜା ପାଠ୍ ନିକେ ଗଲେ ନିକେ ମନ୍ଟା ଟିକେ ଶାନ୍ତି ଲାଗ୍ସି, ଭଲ୍ ଲାଗ୍ସି। ଆମର୍ ବାବୁ ତ ପୂଜା ବେଲେ ପୁରା ପାଗଲ୍ ହେଇଯାଉଛେ। ପୂଜା କେତେବେଲେ କରି ଯିମା, କେତେବେଲେ ଯିମା ହଉଛନ୍। ଇଟା ଆଲତି କରୁଛନ୍। ଆଲତି ସରଲା ଆର୍ ଆମେ ଇଟା ଘରକେ ପଲେଇ ଆସ୍ଲୁ। ଇଟା ଟିକା ଲଗଉଥିଲେ କାଲି। ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ ଟେ କରବେ।